ତ ଆଜ୍ଞା ମାନେ ନମସ୍କାର, ମୋର୍ ନାଁ ପିଣ୍ଟୁ ବାବୁ, ସ୍ୱାଗତ ଆପଣଙ୍କୁ ଆଉ ଗୋଟେ ନୂଆ ଭିଡ଼ିଓରେ। ତ ଆଜ୍ଞା ମାନେ, ଯେନ୍ତା କି ଆପଣମାନେ ଗେଜେଟ୍ ନୋଟିଫିକେସନ୍ ବାବଦରେ ଆପଣମାନେ ଜାଣିଥିବେ ଯେ ଆମେ ଗେଜେଟ୍ ସାର୍ଟିଫିକେଟ୍ ଗୋଟେ କେନ୍ତା କରି ବାହାର କରିପାରମା, କେନ୍ ପୋର୍ଟାଲକେ ଯାଇକରି ଆପଣମାନେ ଆବେଦନ କରବେ, କାଣା କାଣା ସବୁ ଡକୁମେଣ୍ଟ ଦରକାର ପଡୁଛେ, ଯେନ୍ଟା କି ଗୋଟେ ଗେଜେଟ୍ ନୋଟିଫିକେସନ୍ ବାହାର କରବାର୍ ଲାଗି, ଠିକ୍ ଅଛେ। ତ ସବୁ କିଛି ଡିଟେଲ୍ସ ଭିଡ଼ିଓ ଜାନମା, ସେଥିଲାଗି ଆପଣ ଭିଡ଼ିଓକେ ଲାଷ୍ଟ ଦେଖୁନ୍। ତାର ଆଗରୁ ଆଜ୍ଞା ମାନେ, ଆପଣ ଭିଡ଼ିଓ ଲାଇକ୍ କରୁନ୍ ଆଉ ଚ୍ୟାନେଲକେ ସବସ୍କ୍ରାଇବ୍ କରି ପାଖେ ଥିବାର ଘଣ୍ଟି ଚିହ୍ନ ଦାବିକରି ଅଲ୍ ସବୁ ସିଲେକ୍ଟ କରୁନ୍। ତ ଚାଲୁନ୍, ଯେନ୍ଟା କି ଗେଜେଟ୍ ନୋଟିଫିକେସନ୍ ବା ଗେଜେଟ୍ ସାର୍ଟିଫିକେଟ୍ ଆମେ କେନ୍ତା କରି ବାହାର କରିପାରମା ଆଉ କାଣା କାଣା ଡକୁମେଣ୍ଟ ଲାଗୁଛେ ଇତାକେ ବାହାର କରବାର୍ ଲାଗି। ତ ଚାଲୁନ୍, ଯେନ୍ଟା କି ଆମେ ବାହାର କରମା। ଆଉ ଗେଜେଟ୍ ନୋଟିଫିକେସନ୍ ସାର୍ଟିଫିକେଟ୍ କାଏଁ ଲାଗି ଲାଗ୍ସି? ଯେନ କି ନାମ କରେକ୍ସନ୍ ଲାଗି, କେନ୍ସି ଆଧାର କାର୍ଡ ଯଦି ଆମେ ଆପଣମାନେ ନାଁ ଚେଞ୍ଜ କରୁଛନ୍ କିମ୍ବା ତାର କିଛି ଯେନ୍ଟା କି ପ୍ରୋସେସ୍ ଅଛି, ଯେନ୍ଟା କି ବାହାର କରାଯାଏସି। ତ ଚାଲୁନ୍, ଯେନ୍ଟା କି ଦେଖମା ଆମେ ଫଟାଫଟ। ତ ଦେଖିପାରୁଥିବେ, ଆମେ ଯେନ୍ଟା କି ଓଡ଼ିଶା ଇ-ଗେଜେଟ୍ର ଅଫିସିଆଲ ୱେବସାଇଟ୍କେ ଭିଜିଟ୍ କରୁଛୁଁ, ଯେନ୍ଥିରେ କି ଆପଣମାନେ ବି ଗୁଗୁଲରେ କିମ୍ବା କ୍ରୋମ୍ରେ କିମ୍ବା ମୋବାଇଲରେ ବି ସର୍ଚ୍ଚ କରିପାରବେ। ଓଡ଼ିଶା ଇ-ଗେଜେଟ୍ ଯେନ୍ଟା କି ଆପଣମାନେ ସର୍ଚ୍ଚ କରବେ, .gov.inର ଅଫିସିଆଲ ୱେବସାଇଟ୍ରେ ପଲେଇ ଆସବେ, ଯେନ୍ଥିରେ କି ଆପଣଙ୍କୁ ପହଲା ତ ଏଇ ଭଳିଆ ଇଣ୍ଟରଫେସ୍ଟା ଦେଖବାର୍କେ ପାଇବେ ଆପଣମାନେ। ଯେନ୍ମାନେ ବି ଯେନ୍ଟା କି ଇ-ଗେଜେଟ୍ ସାର୍ଟିଫିକେଟ୍ ବନେଇଛନ୍, ତ ଯେନ୍ମାନେ ବି ତାକର୍ ତଲେ ଯେନ୍ଟା କି ଲିଷ୍ଟରେ ନାମ ଆପଣମାନେ ପାଇଯିବେ। ତାର୍ ସାଙ୍ଗେ ସାଙ୍ଗେ ଯେନ୍ଟା କି କେନ୍ ମାନେ ଯେନ୍ଟା କି ଡାଉନଲୋଡ୍ ବି କରିଛନ୍ ଆଉ କେନ୍ ଡେଟ୍ରେ ହେଇଥିଲା, ସେ ସବୁ କିଛି ବି ତଲେ ପାଇଯିବେ। ଆମକେ ତ ଇହାଦେ କାଣା କରବାର ଅଛି? ଇ-ଗେଜେଟ୍ ଗୋଟେ ଅନଲାଇନ୍ କରବାର ଅଛି। ତ ଅନଲାଇନ୍ ସର୍ଭିସ, ତାପରେ ଇନ ଗୋଟେ ସରନେମ୍ ଅଛି, ସେନ କ୍ଲିକ୍ କରବେ, ଯେନ୍ଟା କି ଆପଣମାନେ ଦେଖିପାରୁଥିବେ। ତାପରେ ଯେନ୍ଟା କି ନାଁ ଚେଞ୍ଜ କରବାର ଲାଗି ଆମେ ଯେନ୍ଟା କି ଗେଜେଟ୍ର ଯେନ୍ଟା ସାର୍ଟିଫିକେଟ୍ ଅଛି, ଆମେ ଯେନ୍ଟା କି ସେଟାକେ ଫର୍ମାଟ୍କେ ବନାବାର ଲାଗି ଆମକୁ କାଣା ଦରକାର କରୁଛେ? ଗୋଟେ ଏଫିଡେଭିଟ୍ ଆଉ ଗୋଟେ ନ୍ୟୁଜ୍ ପେପର। ତ ଇନ ଯେନ୍ଟା କି ଏଫିଡେଭିଟ୍ ଉପରେ ଆମେ କ୍ଲିକ୍ କନୁ, PDFର ତାର ଫର୍ମାଟ୍ ଦିଆହେଇଛି, ଯେନ୍ଥିରେ କି ଆପଣଙ୍କୁ ଇନ ଫୁଲ୍ ଡିଟେଲ୍ସରେ ଗୋଟେ ଏଫିଡେଭିଟ୍ରେ ମାନେ ସେ ସବୁ କିଛି ମେନସନ୍ କରବାର୍କେ ପଡ଼ବା, ଠିକ୍ ଅଛି, ଯେନ୍ଟା କି ତହସିଲଦାର କିମ୍ବା ଆପଣମାନେ କୋର୍ଟକେ ଯାଇକରି ବନେଇ ପାରବେ। ତାପରେ ହେଲା ଯେନ୍ଟା କି ନ୍ୟୁଜ୍ ପେପର, ଇନ ଗୋଟେ PDF ଦିଆହେଇଛି, ସେନ କ୍ଲିକ୍ କର୍ମା ବେଲେ ତାର ଫର୍ମାଟ୍ଟା ଇନ ଯେନ୍ଟା କି ଆମକେ ବତେଇଦେବା ଯେ କେନ୍ କେନ୍ ମାନେ କେନ୍ତା ପ୍ରକାରେ ବନାଯିବା, ସେ ଯେନ୍ଟା କି ତାପର ନ୍ୟୁଜ୍ ପେପରରେ ଆଡ଼୍ କରାବେ, ଠିକ୍ ଅଛି। ତ ଇନ ଯେନ୍ଟା କି ଲିଖିଦେବେ ପ୍ଲେସ୍ର ନାଁ, ତାପରେ ଯେନ୍ଟା କି ଏଫିଡେଭିଟ୍ର ଯେନ୍ଟା କି ଆପଣଙ୍କର ଯେନ୍ଟା କି ସବୁ କିଛି ଡିଟେଲ୍ସ କିଛି ନେବା। ତାପରେ ଆପଣମାନେ ଡକୁମେଣ୍ଟ କାଣା କାଣା ଦେବେ? ଇନ ଯେନ୍ଟା କି ଆପଣଙ୍କର ID proof ବା ଯେନ୍ଟା କି ଆପଣଙ୍କର PAN card, voter ID card, କିଛି ବି ଡକୁମେଣ୍ଟ ଆପଣଙ୍କର ଗଭର୍ଣ୍ଣମେଣ୍ଟ ID ଅଛେ, ସେଟା ଦେଇଦେବେ। ଆଉ ତାର ଯେନ୍ଟା କି ସିମ୍ପଲ୍ ଏଫିଡେଭିଟ୍ ଗୁଟେ ବି ବନାବାର ପଡ଼ବା, ଯେନ୍ ସେ ତଲେ ବି ଦିଆହେଇছে, ଯେନ୍ଟା କି ଯେନ୍ମାନେ ବି 18 ଇୟର୍ ଉପରେ ହେବେ। ସେଟା ମାଇନର୍ର ଦେଖୁଥିଲେ, ଏଇଟା 18ର, ଠିକ୍ ଅଛି। ତ ଏଇ ଭଳିଆ ଯେନ୍ଟା କି ଇନ ଫାର୍ଷ୍ଟ ନେମ୍, ଲାଷ୍ଟ ନେମ୍, ତାପରେ ଟାଇଟଲ୍ କାଣା ଚେଞ୍ଜ ହେଇଥିଲା, ନାଁ କାଣା ଚେଞ୍ଜ ହେଇଥିଲା, ଆଗରୁ କାଣା ଥିଲା, ଓଲ୍ଡ ନେମ୍, ନ୍ୟୁ ନେମ୍। ତ ଏଇ ଯେନ୍ ଆପଣମାନେ ଫର୍ମାଟ୍ଟା ଦେଖୁଛନ୍ ନିହାତି PDFରେ, ସେ ସବୁ କିଛି ମେନସନ୍ ଥିବା ଗୁଟେ ଏଫିଡେଭିଟ୍ରେ, ଆଉ ସେ ଏଫିଡେଭିଟ୍ଟା ଆପଣମାନେ ଆପଣଙ୍କର ତହସିଲଦାର ଅଫିସ କିମ୍ବା କୋର୍ଟରୁ ବି ନୋଟାରୀରୁ ବନେଇ ପାରବେ, ଠିକ୍ ଅଛି। ଆଉ ନ୍ୟୁଜ୍ ପେପରରେ ଗୋଟେ ନ୍ୟୁଜ୍ ପେପର ଆଡ଼୍ ବନାବେ। ତ ଆମେ ଯଦି ନ୍ୟୁ ଆକାଉଣ୍ଟ ବନାବାର ଲାଗି ଚାହୁଁଛନ୍ ବୋଲେ ରେଜିଷ୍ଟ୍ରେସନଟାନେ କ୍ଲିକ୍ କରବେ। ଆପଣମାନେ ଇନ ଯେନ୍ଟା କି ଆପଣଙ୍କର ଫୁଲ୍ ନେମ୍, ଆପଣଙ୍କର ଯେନ୍ଟା କି ଫାଦର କିମ୍ବା husband name, mobile number, email ID ଦେଲେ ଚଲବା, ନାଇଁ ଦେଲେ ବି ଚଲିଯିବା। କ୍ୟାପଚା କୋଡ୍ ଇନ ଫିଲ୍ଅପ୍ କରିକି ରେଜିଷ୍ଟର ବଟନ୍ କ୍ଲିକ୍ କରିବେ। ଆପଣମାନେ ଆପଣଙ୍କର ନିଜର ପାସୱାର୍ଡ ଗୋଟେ କ୍ରିଏଟ୍ କରିବେ ଆଉ ଲଗ୍ଇନ୍ ବଟନ୍ଟାନେ କ୍ଲିକ୍ କରିବେ, ଯେତେବେଲେ ଆପଣଙ୍କର ପାସୱାର୍ଡଟା ବନିଯିବା, ଠିକ୍ ଅଛି। Mobile number, password, captcha code ଆଉ କ୍ୟାପଚା କୋଡ୍ ତଲେ ଫିଲ୍ଅପ୍ କରିକି ଲଗ୍ଇନ୍ ବଟନ୍ଟାନେ କ୍ଲିକ୍ କରିବେ। ଲଗ୍ଇନ୍ ବଟନ୍ଟା ଯେତେବେଲେ କ୍ଲିକ୍ କରିଦେଉଛନ୍ ଆଜ୍ଞା ଆପଣମାନେ, ତ ଇନ ଦେଖିପାରୁଥିବେ ଆପଣମାନେ, ଆପ୍ଲିକାଣ୍ଟ ନେମ୍ ଆପଣ ଦେଖବାର୍କେ ପାଇବେ। ଆପଣମାନେ କେତେ ସବମିଟ୍ କରିଛନ୍, ନେମ୍ ଚେଞ୍ଜ ହେଇଛି କେତେ, ପବ୍ଲିଶ କେତେଟା, ତାପରେ ପାର୍ଟନରସିପ୍ ପେଣ୍ଡିଂ, ପବ୍ଲିଶ, ସବୁ କିଛି ଇନ ଦେଖବାର୍କେ ପାଇଯିବେ, ଠିକ୍ ଅଛି। କେତେଟା ଆପଣମାନେ ସବମିଟ୍ କଲେ। ଆପ୍ଲାଏ ଅନଲାଇନ୍ ଗୋଟେ ବଟନ୍ଟେ ଅଛେ, ତାର ଉପରେ ଆପଣମାନେ କ୍ଲିକ୍ କରିବେ। ଆମେ ଇନ ଯେତେବେଲେ କ୍ଲିକ୍ କରୁଛୁଁ, ଇନ ଯେନ୍ଟା କି ଆପଣଙ୍କୁ ଅପସନ୍ ଦେଖାବାର୍କେ ପାଉଛୁଁ, ଚେଞ୍ଜ ଅଫ୍ ନେମ୍ ସରନେମ୍ ବା ଟାଇଟଲ୍ ଆଉ ନେମ୍ ଆପଣମାନେ ଚେଞ୍ଜ କରିପାରବେ। ନେମ୍ ଅଫ୍ ପାର୍ଟନରସିପ୍ ଯେନ୍ଟା କି ଆପଣମାନେ ବି ଚେଞ୍ଜ କରବାର୍ ଲାଗି ଚାହୁଁଛନ୍ ବୋଲେ ବି ଚେଞ୍ଜ କରିପାରବେ, ଠିକ୍ ଅଛି। ତ ଆମେ ନେମ୍ ଚେଞ୍ଜରେ କ୍ଲିକ୍ କନା। ତାପରେ ଆପଣମାନେ ଯେନ୍ଟା କି ଷ୍ଟେଟ୍ ସିଲେକ୍ଟ କରବେ, ଡିଷ୍ଟ୍ରିକ୍ଟ, ବ୍ଲକ୍ ଆଉ ଯେନ୍ଟା କି ଆପଣଙ୍କର ଫୁଲ୍ ଆଡ୍ରେସ୍ ଆଉ ଆପଣଙ୍କର ପିନ୍ କୋଡ୍। ଗଭର୍ଣ୍ଣମେଣ୍ଟ ଏମ୍ପ୍ଲୟ ଆପଣମାନେ ହେଇଥିବେ ବୋଲେ ୟେସ୍ କରବେ, ନାଇଁହେଲେ ନୋ ଠାନେ କ୍ଲିକ୍ କରିଦେବେ ବୋଲେ ବି ଚଲିଯିବା। ତାପରେ ଯେନ୍ଟା କି ମାଇନର୍ କେନ୍ ବୋଲୁଛେ, ନାଇଁ ହେଇଥିଲେ ନାଇଁ, ନୋ କରବେ, ଆଉ ମାଇନର୍ ଯଦି ହେଇଛନ୍ ବେଲେ ୟେସ୍ କରବେ। ଆଉ ଏଫିଡେଭିଟ୍ ଇନ ଅପଲୋଡ୍ କରାବେ, ଗୁଟେ ନ୍ୟୁଜ୍ ପେପରରେ ଗୁଟେ ତାର ମାନେ ଆର୍ଟିକାଲରେ ଯେନ୍ଟା କି ଅପଲୋଡ୍ କରା ପଡ଼ବା, ଆଉ ସେ ପେପରର ଯେନ୍ଟା କି ସ୍କ୍ରିନସଟ୍ କିମ୍ବା PDF original copy upload କରବେ, ତାର ସାଙ୍ଗେ ସାଙ୍ଗେ ଆପ୍ଲିକାଣ୍ଟର ID proof, ଠିକ୍ ଅଛି। ତ ଏତ୍କି ସବୁ କିଛି ଡକୁମେଣ୍ଟ ଆପଣମାନେ ଯେନ୍ଟା କି ଫିଲ୍ଅପ୍ କରିକି ଅପଲୋଡ୍ କରବେ। ଆଉ ଇନ ଯେନ୍ଟା କି ନୋଟିସ୍, ଆପଣମାନେ ଯେନ୍ଟା କି ଆପଣଙ୍କର ଯେନ୍ଟା କି ପ୍ଲେସ୍ର ନାଁ, କେନ୍ ଡେଟ୍ରେ ଆପଣଙ୍କର ନୋଟିସ୍ ଯେନ୍ଟା କି ବାହାରିଛେ, ତାପରେ ନ୍ୟୁ ନେମ୍, ତାପରେ ଯେନ୍ଟା କି complete address, old name, new name, ଆଉ ନ୍ୟୁ ଆପଣଙ୍କର ସବୁ କିଛି ଦେଇକରି ଆପଣ ସିଗ୍ନେଚର୍ କରିକରି ସବମିଟ୍ ମାରିଦେବେ। ଏତ୍କି ସାରା ଡକୁମେଣ୍ଟ ଆପଣମାନେ ଯେନ୍ଟା କି ନ୍ୟୁଜ୍ ପେପରରେ ଗୁଟେ ଆଡ଼୍ କରାବାର୍କେ ପଡ଼ବା ଆଉ ପବ୍ଲିଶ କରାବାର୍କେ ପଡ଼ବା, ଯେନ୍ଟା କି ଆର୍ଟିକାଲ, ସେ ତାର ଯେନ୍ଟା କି ଫଟୋ ଆଉ ଯେନ୍ଟା କି ଆପଣଙ୍କର ଗୁଟେ ଏଫିଡେଭିଟ୍ ଲାଗୁଛି। ଏତ୍କି ଡକୁମେଣ୍ଟ ହେଲେ ଆପଣମାନେ ଯେନ୍ଟା କି ଆପ୍ଲାଏ କରିପାରବେ ଗେଜେଟ୍ ସାର୍ଟିଫିକେଟ୍ ଲାଗି। ତାପରେ ପେମେଣ୍ଟ ମୋଡ୍ ଗୁଟେ ଥିରେ ପେମେଣ୍ଟ ଫି ଗୁଟେ ବି ଲାଗୁଛି, ଯେନ୍ଟା କି ନ୍ୟୁଜ୍ ପେପର ଲାଗି ପେମେଣ୍ଟ ଫି କରବେ। ଆଉ ଗେଜେଟ୍ ନୋଟିଫିକେସନ୍ ସାର୍ଟିଫିକେଟ୍ ଯେତେବେଲେ ବାହାର କରବେ, ସେଥିର୍ ଲାଗି ବି ଗୁଟେ ଫି ଅଛେ, ସେ ଫିଟା ଆପଣମାନେ ପେମେଣ୍ଟ କରବେ, ଠିକ୍ ଅଛେ। ତାପରେ ଟ୍ରାଞ୍ଜାକ୍ସନ୍ ଷ୍ଟାଟସ୍ ଚେକ୍ ଆପଣମାନେ ସବୁ କିଛି ଇନ ପାଇଯିବେ, ଯେନ୍ଟାକି ମୁଇଁ ଆପଣଙ୍କୁ ଦେଖେଇ ଦେଉଛେ। ଇନ କ୍ଲିକ୍ କଲା ବେଳେ ଆପଣଙ୍କର ଟ୍ରାଞ୍ଜାକ୍ସନ୍ଟା, ଯେନ୍ଟାକି ଆପଣମାନେ ନେମ୍ ଚେଞ୍ଜ କରବେ, ଆଉ ଯେନ୍ଟାକି ଗୁଟେ ଡିପାର୍ଟମେଣ୍ଟର ରେଫରେନ୍ସ ନମ୍ବର ID ଗୁଟେ ଦେଖବାର୍କେ ପାଇବେ, ସେନ ଯେନ୍ଟାକି ଫିଲ୍ଅପ୍ କରିଦେବେ ଆଉ ସର୍ଚ୍ଚ କରିଦେବେ ବେଲେ ଆପଣମାନଙ୍କର ଯେନ୍ଟାକି ସାର୍ଟିଫିକେଟ୍ଟା ବନଲା କି ପେଣ୍ଡିଂ ଅଛେ, କାଣା ସବୁ କିଛି ଜଣା ପଡ଼ିଯିବା। ତ ଏତ୍କି ସାରା ଡକୁମେଣ୍ଟ ଆପଣମାନେ ଫିଲ୍ଅପ୍ କରିକରି ଆପଣମାନେ ଗେଜେଟ୍ ନୋଟିଫିକେସନ୍ ସାର୍ଟିଫିକେଟ୍ ବନେଇ ପାରବେ। ଏଟା ଥିଲା ଫୁଲ୍ ଭିଡ଼ିଓ।